ସାରୁ ପତରକେ ନେଇକରି ଗୋଟିଏ କେନ୍ତା ବଢ଼ିଆ ଆଇଟମ୍ ଆମର୍ ଘରେ ଆଜି କରାହେଇଥିଲା। ଆସନ୍ ଦେଖମା ଇ ଭିଡିଓ ନେ। ହାଏ, ହ୍ୟାଲୋ, ନମସ୍ତେ, ଜୟ ଜଗନ୍ନାଥ। ସାଙ୍ଗମାନେ, ଆପଣମାନକେ ସବକେ ମିଲି କିଚେନର ଆଉ ଗୋଟେ ନୂଆ ଭିଡିଓକେ ସ୍ୱାଗତ। ସାଙ୍ଗମାନେ, ଆମର୍ ଘରେ ଆଜି ସାରୁ ପତରକେ ନେଇକିନା ଗୋଟେ ବଢ଼ିଆ ଟେଷ୍ଟି ଆଇଟମ୍ ଆଜି ତିଆରି କରାହେଇଥିଲା। ତ ଇ ସାରୁ ପତର ଆଇଟମ୍ କେନ୍ତା କରି ବନାସନ୍, ଆସ ଆମର୍ ମିଲି ମ୍ୟାଡ଼ାମ ଆପଣମାନକେ ବତେଇବେ। ହାଏ ଫ୍ରେଣ୍ଡସ୍, ଦେଖନ୍, ସାରୁ ପତରକେ ମୁଇଁ ଭଲ୍ ସେ ଧୋଇ ଧୁଆ କରିଦେଲି ଆର୍ ଆନିକିନା ଗୁଟେ ପ୍ଲେଟ୍ ନେ ରଖିଦେଲି। ତାର୍ ପରେ ଗୁଟେ ଗିନା ନେ ବେସନ ଟିକେ ଦେଲି, ସୋଡ଼ା ଟିକେ ପରା ଆରି ନୁନ୍ ଦେଇକରି ସେଟାକେ ଗୋଲେଇକିନା ରଖିଦେଲି। ଆରି ଗୁଟେ ପ୍ଲେଟ୍ ନେଲି, ସେନେ ପତରକେ କେନ୍ତା କିନା ସାଇଜ୍ କିନା ରଖିଦେଇକିନା ସେ ପତର ଉପରେ ବେସନକେ ପୁରା ଗୋଲେଇ କରି କରିଦେଲି। ତାର୍ ଉପରେ ଆର୍ ଗୁଟେ ପତର ଦେଇଦେଲି, ଆର୍ ସେନେ ବି ସେନ୍ତା ବେସନକେ ଲେପିଦେଲି। ତାର୍ ଉପରେ ଦୁଇଟା ପତର ଦେଲେ ଟିକେ କମ୍ ମୋଟା ହେବା ବୋଲି କରି ଆର୍ ଗୁଟେ ପତର ସେନେ ଦେଇଦେଲି, ଆର୍ ସେଟାକେ ପୁରା ବେସନ କରିଦେଇକିନା ଯେ କେନ୍ତା କରି ଦେଖନ୍, ହେନ୍ତା କରି ସବୁ ପତରକେ ହେନ୍ତା ଗୁଟେ ଗୁଟେ କରି ସବୁ ପତରକେ ବେସନ ଗୋଲେଇ କରି ସବୁ ମୁଡ଼ି କରି ରଖିଦେଲି। ରଖି ସାରଲା ପରେ ସବକେ ତାର୍ ପରେ ଦେଖନ୍ କେନ୍ତା କରି ପିସ୍ ପିସ୍ କରି କାଟି କରି ଆର୍ ଗୁଟେ ଜାଗାନେ ପୁରା ସବୁକେ ରଖି ଗୁଟେ କଡ଼େଇ ବସେଇକିନା ସେଥି ତେଲ୍ ଦେଇଦେଲି। ଆରି ତେଲ୍ ଗରମ ହେଲାକେ ସେ ସବୁ ଯେନ୍ କାଟିକିନା ରଖିଥିଲି ସବୁକେ ଛାନିଦେଲି। ଛାନି ସାରଲା ପରେ ଗୁଟେ ପ୍ଲେଟ୍ ନେ କେନ୍ତା କରି ରଖିଦେଲି। ଦେଖନ୍ କେନ୍ତା କରି ଇଟା ଫୁଲିଛେ, ସୋଡ଼ା ଟିକେ ଦିଆ ହେଇଛେ ଯେ। ତାପରେ କଡ଼େଇ ଆର୍ ଗୁଟେ ଥର ବସେଇଦେଲି, ଆର୍ ସେନେ ପଞ୍ଚ ଫୁଟନ୍ ପକେଇଦେଲି। ଇନେ ପିଆଜ୍ ପକେଇଲେ ବି ହେବା ଯେ, ଆମେ ତ ପିଆଜ୍ ରସୁନ୍ କିଛି ନାଇଁ ଖାଏବାର୍, ସେଥିର୍ ଲାଗି ସାଧା ବନଉଛେଁ ମୁଇଁ। ତାପରେ କଞ୍ଚା ମରିଚ୍ ଟିକେ ପକେଇଦେଲି। କଞ୍ଚା ମରିଚ୍ ପକେଇ ସାରଲା ପରେ ମିର୍ସିଙ୍ଗା ପତର୍ ପକେଇଦେଲି। ଆରି ସେନେ ମସଲା, ମିର୍ସିଙ୍ଗା ପତର୍ ଟିକେ ହେଇ ସାରଲା ପରେ ମସଲା ଆଡ଼୍ କରି, ମସଲା ଉପରେ ନେ ହଲ୍ଦି ଗୁଣ୍ଡ ଟିକେ, ତାପରେ ମରିଚ୍ ଗୁଣ୍ଡ, ଆରି ନୁନ୍ ଟିକେ ପକେଇଦେଲି, ଆର୍ ଟିକେ ତାକେ ଘଣ୍ଟା ଘୁଣ୍ଟି କରିଦେଲି। ଆର୍ ଇନେ ମୁଇଁ ରଖିଛେଁ ଦେଖୁନ୍ ସୋର୍ଷ ବଟା, ସୋର୍ଷ ଆର୍ ସେନେ ଟମାଟୋ ଟିକେ ନାଇଁ ବିଲବାର୍ ଆଜିକାଲି ଟମାଟୋ ତ, ସେଥିର୍ ଲାଗି ଗ୍ରାଇଣ୍ଡିଙ୍ଗ କରି କରି ସୋର୍ଷକେ ଆରି ଟମାଟୋକେ ଗ୍ରାଇଣ୍ଡିଙ୍ଗ କରି କରି ରଖିଦେଇଛେଁ। ମସଲା ନେ ଯଦି ସୋର୍ଷ ପକେଇଦେଲେ, ବେଶୀ ଭାଜିଦେଲେ ମସଲା ପିତା ହେଇଯିବା, ସେଥିର୍ ଲାଗି ସେଟାକେ ଅଲଗା ଗ୍ରାଇଣ୍ଡିଙ୍ଗ କରି କରି ରଖିଛେଁ। ଆରି ତାକେ ଏବେ ପକେଇଦେଲି। ମସଲା ଟିକେ ହେଇଗଲା ପରେ ଦେଖୁନ୍ ଇନେ ଦହି ରଖିଛେଁ ମୁଇଁ, ଆରି ତାପରେ ସେ ମସଲା ଉପରେ ଦହି ପକେଇଦେଲି। ଦହି ପକେଇ କରି ସେଟା ଟିକେ ଘାଣ୍ଟି ଦେଲି। ଯଦି ଚାମୁଚ୍ ନାଇଁ ବୁଲେଇଲେ ସେଟା ହେଲା ଛିଡ଼ି ଯିବା। ହେଥିର୍ ଲାଗି ସେ ଦହିକେ ଟିକେ ବେଶୀ ଘାଣ୍ଟବାର୍ ପଡ଼୍ସି, ନହେଲେ ଛିଡ଼ି ଯିବା ସେଟା। ଦହି ପକେଇ ସାରଲା ପରେ ସେନେ ପାଣି ଟିକେ ବି ପକେଇଦେଲି। ଆରି ଆମର୍ ଦହି ଟିକେ ଖଟା ନି ନା ତ, ସେଥିର୍ ଲାଗି ଦହି ଟିକେ ଘାଣ୍ଟା ଘୁଣ୍ଟି କଲି, ଆର୍ ପଛେ ଫୁଟି ଗଲା ପରେ ସେନେ ଆମୁଲ୍ ଦୁଇ ଫଡ଼ା ପକେଇଦେଲି। ଦେଖୁନ୍ କେନ୍ତା କରି ସେ ଦହି ଆମୁଲ୍ ସେଟା ଫୁଟୁଛେ। ତାପରେ ସେଟା ଟିକେ ଭଲ୍ ସେ ଦହି ଫୁଟି ଗଲା ପରେ ମୁଇଁ ଯେନ୍ ଭାଜି କରି ରଖିଥିଲି ସାରୁ ପତର୍, ସେଟାକେ ଇନେ ପକେଇଦେଲି। ଦେଖୁନ୍, ହେଇଗଲା ଏବେ ଆମର୍ ସାରୁ ପତର୍ ତରକାରୀ ରେଡି। ଫ୍ରେଣ୍ଡସ୍, ଇଟା ଥିଲା ଆମର୍ ସ୍ପେଶାଲ ସାରୁ ପତର୍ ତରକାରୀର କେନ୍ତା କେନ୍ତା ବନାସନ୍ ତାର୍ ଡିଶ୍। ତ ମତେ ତ ଇ ସାରୁ ପତର୍ ବହୁତ ଟେଷ୍ଟି ଲାଗ୍ସି, ମୋର୍ ଗୋଟେ ଫେଭରେଟ୍ ଡିଶ୍ ଏ ଇଟା। ତ ଆପଣମାନକୁ ଯଦି ଇ ସାରୁ ପତର୍ ତରକାରୀ ଭଲ୍ ଲାଗଲା ଆଉ ଯଦି ଚାହୁଁଛନ୍ ନିଜେ ଘରେ ବନେଇବା ଲାଗି ତ ବନେଇ ପାରବେ, ଆଉ ଭାତ୍ ସଙ୍ଗେ କିମ୍ବା ରୁଟି ସଙ୍ଗେ ବି ତାର୍ ମଜା ଉଠେଇ ପାରବେ। ତ ଯେନ୍ ମାନେ ବି ଏବେ ତକ୍ ଆମର୍ ଇ ଭିଡିଓକେ ଦେଖୁଛନ୍, ପ୍ଲିଜ୍ ଗୋଟେ ଲାଇକ୍ କରିଦିଅନ୍, ଗୋଟେ କମେଣ୍ଟ ବି କରିଦିଅନ୍, ଆଉ ଆମର୍ ଚ୍ୟାନେଲ୍ ଏପି କ୍ରିଏସନ୍କେ ସବସ୍କ୍ରାଇବ୍ କରିଦିଅନ୍। ଆଉ ଯେନ୍ ମାନେ ଫେସବୁକ୍ରେ ଇ ଭିଡିଓକେ ଦେଖୁଛନ୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଏଟାକେ ଆମର୍ ଫେସବୁକ୍କେ ଫଲୋ କରିଦିଅନ୍।